ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ବଡ଼ମନକେ ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ଭିଡ଼ିଓ ଥି ବହୁତ ବହୁତ ସାରା ସ୍ୱାଗତ ଅଛେ। ଆପଣ ସମସ୍ତେ କେନ୍ତା ଅଛନ୍? ମା ସମଲେଇର କୃପାଥୁ ଭଲ୍ ଥିବେ, ଆମେ ସମସ୍ତେ ବି ଭଲ୍ ଅଛୁଁ। ଆଉ ଏଖେନ୍ ଚାଲୁଛେ ନବରାତ୍ରି, ଇଟା ନବରାତ୍ରିର 2 ନମ୍ବର ଦିନ ଏ। ଆଉ ମୋର୍ ବହେନ୍ ନବରାତ୍ର କରସି ଅଞ୍ଜନା। ଆଉ ମୁଇଁ ସମ୍ବଲପୁରକେ ଆସିଛେଁ, ବେଲେ ମନ୍ଦିର୍ ବି ଯିମା ଆଜିକା। ଆଉ ପୂଜା ପାଠ କରି ସାରିଲେ ଘରେ ମନ୍ଦିର୍ ଯିମା। ଆଉ କାଁ କାଁ କର୍ମୁ ସବୁ ଦେଖାମି ଫେର୍, ଠିକ୍ ଅଛେ। ସକାଲୁ ସକାଲୁ ଗାଧି ବୁଡ଼ି କରି ଅଞ୍ଜନା ରେଡ଼ି ହେଇଗଲାନ। ଆଉ ଇଟା ପୂଜା ପାଠ କରବାର୍ କେ ସବୁ ସାମାନ ଆମର୍ ବାବୁ ଆନିଦେଲେନ, ଗୁଟେ ଗୁଟେ କରି ରଖିଦେଇଛନ୍ ଇଟା ସବୁ ସାମାନ, ବେଲେ ତାମାନେ ସବୁ ରେଡ଼ି କରୁଛେ। ଆଉ ଏଖେନ୍ ନବରାତ୍ର ଥି ମନ୍ଦିର୍ ବି ଭିଡ଼ ଥିସନ୍, ବେଲେ ମନ୍ଦିର୍ ବି ଦେଖା ଲାଗ୍ସି। ବାବୁ ପୂଜାରୀ ଆପଣ ସମସ୍ତେ ତ ଜାନିଛନ୍, ବେଲେ ମନ୍ଦିର୍ ଆଉ ଘର୍ ଦୁହି ଆଡ଼େ, ବେଲେ ହେଟା ରଖିଦେଇଛନ୍ ବାବୁ। ଆଉ ତାପରେ ଆସ୍ବେ ଆଲତି ଟାଇମ୍ କେ, ବେଲେ ଅଞ୍ଜନା ଇଟା ସବୁ ରେଡ଼ି କରିଦେଲାନ। ଆଉ ଇଟା ଏଖେନ୍ ଫୁଲ୍ ଫୁଲା ମଖେଇ ମୁଖା କରି ତାର୍ ପୂଜା ପାଠ ଚାଲୁ କରିଛେ। ଆଉ ଆସ ସମସ୍ତେ ଦେଖମା କେନ୍ତା କରୁଛେ ଅଞ୍ଜନା ନବରାତ୍ର ପୂଜା। ସମଲେଇ ମାନେ, ଲାଲ୍ ବଲ୍‌ଟେ ଲାଗିଛେ ବେଲେ ଲାଲ୍ ଲାଲ୍ ଭିଡ଼ିଓ ଥି ସବୁ ଲାଲ୍ ଲାଲ୍ ଦିଖୁଛେ, ଫୁଲ୍ ବି ଲାଲ୍ ଆଉ ସମଲେଇ ମା ବି ଲାଲ୍, ସବୁ ଲାଲ୍ ଦିଖୁଛନ୍। ଲାଡୁ କାଁ କରୁଛେ ଦେଖମା ଚାଲ। ମୋର୍ ଲାଗି ଚକେଲ୍ ପିଠା ବନଉଛେ ଲାଡୁ। ଆଉ ଟିକେ ମୁଇଁ ସମ୍ବଲପୁର ଆସ୍ଲେ କାମ୍ ବୁତା ନି କରେଁ, ଦୁଇ ମା ଝିକେ ଦେଖିକରି, ଦୁଇ ମା ଝି କରସନ୍, ବେଲେ ହେଥିର୍ ଲାଗି ମୋର୍ ଲାଗି ଚକେଲ୍ ବନା କହୁଛେ ନିନିକେ, ବେଲେ ଇଟା ଚକେଲ୍ ବନେଇ ଦଉଛେ ଆଉ ଚାହା ପିଇମି। ଆଉ କାଏଁଯେ କି ତାର୍ ମା ପୂଜା ପାଠ ଥି ବିଜି ଅଛେ ବେଲେ ଲେଟ୍ ହେବା ମୋର୍ ଖାଇବାର୍ କେ, ବେଲେ ବନେଇ ଦେ ନିନି, ଖାଏମି କହୁଛେ। ଉଠି ଦେ। रात खूबसूरत होगी। ଏଖେନ୍ ଉଠେଇ ଦୋ ଫଟୋ। ଦେଖି ଦି। ଅଞ୍ଜନାକେ ଖାଡ଼ା ଫଟୋ ଗୁଟେ ଉଠେଇଦେମି କହେଲି, ବାବୁ ବି ଠିକ୍ ଟାଇମ୍ କେ ପଲେଇ ଆସ୍ଲେ, ବେଲେ ଦୁହେଁ ଖାଡ଼ା ହ, ଗୁଟେ ଫଟୋ ଉଠେଇଦେମି କହୁଛେଁ। ବେଲେ ପୂଜାକେ କହୁଛେଁ, ନିନି, ଫଟୋ ଗୁଟେ ଉଠା ବାପା ମା'ର, କାହିଁକି ଏନ୍ତାଟା ଚିହ୍ନା ଥିସି, ଆଉ ଯେଭେ ଦେଖବ ଇ ବସେଟା ଇଟା ବୋଲି ମନେ ରହେସି, ଆଉ ଦେଖବ ବେଲେ ସୁର୍ ହେସି। ଇଟା ସବକର୍ ଗୋଡ଼ ଛିଁ ଛିଁ ଜୁହାର କରୁଛେ, ବେଲେ ମତେ ବି କର କହୁଛେ ପୂଜା। ଆଉ ଇଟା ଆଜି ବନେଇଛୁଁ ନବରାତ୍ରି ଥି। ସୋନୁ ଯିମି ଆନମି କହୁଛେ ଯେ ନାଇଁ କହୁଛେ, ତାର୍ ମା ବନେଇ ନି ଜାନୁ। ସବ୍ କଥା, କିଛି ନାଇଁ ଥିଲେ ବଡ଼ା କଡ଼ା ହେ, ଯେ ନି ଜାନେ। ଦୋନୋ କେତେବେଲେ ଆଇବେ, ବନେଇଦେବେ କହୁଛେ, ଦୋନୋ ନି ଆସ ତୋରା। ଆଜି ମସଲା ଭାତ ବନେଇଛୁଁ ଆମେ ନବରାତ୍ର ଥି, ଘି ଘୁଆ ଦେଇକରି, ସବଜି ସୁବଜା ଦେଇକରି ସବୁ ଇଟା। ଆଉ ଇଟା ଲାଡୁ ଖାଇ ବସଲାନ। ଆଉ ବା ଶୁଇ ପଡ଼ିଛେ ଦେଖ, ମୁଚିଲା ଢାପି କରି। ଏ ମା, ଆଉ କେହି ନି ନଉରେ ସୁନା, ମତେ ଗୁର୍ଦୁ ଭାତ ନି ଦେଇ ଦେଇଛୁ। ଖାନା ପିନା ରେଡି ହେଇଗଲାନ, ଆଉ ଏଖେନ୍ ସମସ୍ତେ ଖାଇ ବସଲେନ। ବେଲେ ଲାଡୁକେ ଭିଡ଼ିଓ ବନା କହେଲି, ବେଲେ ନାଇଁ କହେଲା। ଲାଡୁ ବସିକରି ଖାଇ ବସଲାନ, ବେଲେ ସେ ଭିଡ଼ିଓ କାହାକେ ନାଇଁ ଦେଖାଏ, ବେଲେ ମୋର୍ ଭିଡ଼ିଓ ନାଇଁ ଦେଖି ପାରନ। ଆଉ ଇମାନେ ସମସ୍ତେ ଖାଉଛନ୍, ମୁଇଁ ବି ଖାଇ ପକାସି। ଏଇଟା କାଏଁଟା ଗୁଟେ ମଙ୍ଗେଇଥିଲେ ବେଲେ ଆସିଥିଲା, ବେଲେ ଅଞ୍ଜନା ନେଇଯାଇଥିଲା ତଲକେ, ବେଲେ ଏଇଟା ଆନିକରି ଦେଖଉଛେ, ଆ ଦେଖାଏଲା କହୁଛେ। ସକାଲ ପାଏଲା, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ଭିଡ଼ିଓ ଥି ବହୁତ ବହୁତ ସାରା ଫିର୍ ଘାଏ ସ୍ୱାଗତ ଅଛେ। ଚାଲ ଦେଖମା, ଅଞ୍ଜନା ଆଲତି କରବା, ଆଲତି କରି ସାରିଲେ ଯିମା ଆମେ ସମଲେଇ ମନ୍ଦିର ଦର୍ଶନ କରି ସମସ୍ତେ। ଆଉ ସମଲେଇ ମନ୍ଦିରର ଭିଡ଼ ଦେଖମା, କେନ୍ତା କେନ୍ତା କରୁଛନ୍। ମନ୍ଦିର ଭିତରଟା ତ ଦେଖେଇ ହୁଏନି। ବାବୁ ଆଉ ଅଞ୍ଜନା ପୂଜା ଲାଗି ସବୁ ରେଡି କରୁଛନ୍ ଇଟା, ଆସ। ରହ, ରହ ଟିକେ। ବାକି ଫଟୋ ଗୁଟେ କହୁଛେ ଅଞ୍ଜନାକେ, ବେଲେ ଇଟା ଖାଡ଼ା ହେଇଛେ, ଫଟୋ ଗୁଟେ ନେଇ ପକାସି ଅଞ୍ଜନାର। ବାହାରଲୁ ଏଟା। ଦେଖା ଦେ। କିଏ ନାଇଁ ଦେଖିଲ। ଏଟା ମନ୍ଦିର ବାହାରଲୁ, ଯାଉଛୁଁ। ନନି ବାହାରଲେ, ଦେଖ। ଯାଉଛୁଁ। ଦେଖ ତନି, ଖାଇଲା ପିଇଲା ଲେଖେ ଚାଲୁଛନ୍ ଯେ ଦୁହିଟା। ନବରାତ୍ର କରୁଛନ୍ ଯେ। ଖାଲି ଅଛେ ବୋଲେ ଯାଉ। ଇଟା, ଇଟା, ଇଟା। ସ୍ପ୍ରେ କାଁ କର? ଗାଁ ଗଲା ଲେଖେ ଲାଗୁଛେ ତ। ଫଟୋ ଉଠେଇ ଦେବି। ନାଇଁ ଆସେ ରେ ମୋବାଇଲ୍ ଥି ସଫା। ପାସ୍କେ ହୋ, ଲିଜା, ପାସ୍କେ ହୋ। ଦେଖବ କେନ୍ତା। ମନ୍ଦିର ପଲେଇ ଆଇଲୁ ଦର୍ଶନ କରି କୁରା କରି। ବାଇଗଣ ଭାଜୁଛେ ଇଟା। ଛାନୁଛେ। ଛାନୁଛେ ବାଇଗଣ ତେଲ୍ ଥି। ବାଇଗଣ ଚିପ୍ସ। ବାଇଗଣ ଚିପ୍ସ କରୁଛେ ପରେ କହ। ବାଇଗଣ ଚିପ୍ସ। ଆଜ୍ ବାଇଗଣ ଚିପ୍ସ କର। ଖାଇବାର ମନ ଲାଗଲା ବେଲେ ବାଇଗଣ ଚିପ୍ସ କର। ବାଇଗଣ ଚିପ୍ସ। କେନ୍ତା ଦେଖୁଛେ ଦେଖ। ଆଉ ଇଟା ଆମେ ରାନ୍ଧୁଛୁଁ। ପଝା ନୁହେଁ ହଏ, ରାନ୍ଧୁଛେ ଏଖେନ୍, ରନ୍ଧା ବଢ଼ା କରୁଛେ ଅଞ୍ଜନା ଆମର୍। ମାଗୋ, ମାଗୋ। ଯେନ୍ ସୁନ୍ଦରୀ ଦିଖୁଛେ ତ ତାର୍ ସୁଖେ ଖାଇଦେବି ମୁଇଁ। ନି? ଦେଖ କେତେ ସୁନ୍ଦର ହେଇଗଲା। ଦେଖିକରି ମୁହୁଁ ଥୁ ପାଏନ୍ ଆସିଯିବା, ଯେନ୍ ଲାଲ୍ ଗୁଲଗୁଲ ହେଇଛେ ରସଗୁଲ୍ଲା ଲେଖେ। ଇଟା ରନ୍ଧା ବଢ଼ା କରୁଛେ, ତାମାନେ ନୁହେଁ ସାରେ। ଇଟା ଆଲୁ ଭଜା କରିଛୁଁ। ପିଲା ନୁହେଁ ପଝେ ପଝିବା। ଥରେ ପଝିଛେ, ଆଉ ଥରେ ଉପରୁ ପଝିବାର ଅଛି। ଆଉ ଥରେ ପଝିବା, ନିନି ଖାଇକରି ଗଲା ବେଲେ ପଝି ଦେଇଛି ଏଟା। ନାଇଁ, ପଝି କରି ରନ୍ଧା ହେଇଛେ। ତୁନ୍ ଶାଗ ଭାଜି କରି। ତୁନ୍ ଶାଗ ଭାଜି କରି ରାନ୍ଧିଛେ ଆମିଲା। ବାଇଗନ୍ ସିଝବାର୍ କେ ଟାଇମ୍ ନି ଲାଗେ, ତେଲ୍ ଥୁ ଦମ୍ ସେ ସିଝି। ଛିଟକିବା ବେଲେ ପର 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 ଚଡ଼ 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 କର। ରନ୍ଧା ବଢ଼ା ସରଲାନ, ଅଞ୍ଜିନା ହାତ୍ ଧୋଇ କରି ଆସଲାନ, ଏଖେନ୍ ଭାତ୍ ଭୁତି ବାଢ଼ବା ଆଉ ସମସ୍ତେ ଖାଏମା ଚାଲ। ଆଉ ନବରାତ୍ର ଥି ଅଞ୍ଜିନା ଆମର୍ ଅଲୁଆ ଭାତ୍ ବେଲେ ବେଲେ ଖାଏସି, କାଏଁଯେ କି ଦେହେଁ ଗୁରା କମଜୋରି ଲାଗି ଏବେ ଉପାସ୍ କରି ନି ହେବା, ଦେହେଁ ଖରାପ୍ ହେଇଯିସି ବେଲେ ହେଥିର୍ ଲାଗି ବେଲେ ଖାଇଦେସି ଅଲୁଆ। ଆଉ ଯେ ଯେନ୍ତା କରିପାରସନ୍, କିଏ ଫଲମୂଲ୍ ବି ଖାଏସନ୍, କିଏ କିଛି ବି ନି ଖାଅନ୍। ବେଲେ ଉପାସ୍ କରୁଥିବ ବେଲେ ନି କଲେ ଭଲ୍ ନି ଲାଗେ, ବେଲେ ନି କର୍ ବଏଲେ ନି ମାନେ, ବେଲେ ହେଟା ବେଲେ ଖାଇଦେବୁ ଅଲୁଆ କହେଲେ ସଭେ ବେଲେ ଇଟା ଖାଉଛେ ଏବେ। ଆଉ ମୁଇଁ ଭିଡିଓକେ ଇନେ ରଖୁଛେ, ନେକ୍ସଟ ଭିଡିଓ ଥି ଜଲଦି ଭେଟ୍ ପଡ଼ମା। ସମସ୍ତଙ୍କୁ ବାଏ, ସି you, ଜୁହାର ସମସ୍ତଙ୍କୁ। घर है।